ଆରେ, ତ ଯେନ୍ତା କି ମୁଇଁ କହୁଥିଲି ଗାଇଜ୍, ସରି, ତ ଯେନ୍ତା କି ମୁଇଁ ସାଙ୍ଗମାନେ କହୁଥିଲି, ମୋର ଏ ସ୍ୱପ୍ନ ଅଛେ, ସେ ସ୍ୱପ୍ନ ଅଛେ, ଯେ କି ପୁରା କରବା ଲାଗି ହେଲେ ଆପଣମାନଙ୍କର ଢେର୍ ସାରା ପ୍ୟାର ଆଉ ସପୋର୍ଟ ଦରକାର, ବୁଝଲେ କି ନାଇଁ? ତ ମୁଇଁ ସେ ଜାଗା ଗୁଟକେ ଯାଉଥିଲି, ତାପରେ ଇଏନ ଆମର ଭାଇ ଜଣେ ଇଏ ସାଇଡ୍ ନେ ଆଉ ଗୋଟେ କାମ ଚାଲିଛେ, ବୁଝଲେ କି ନାଇଁ? ତ ସେ ଭାଇ ଜଣକେ ନେବାର ଅଛେ। ତ ମୁଇଁ ଏନ ରହିଗଲି। ଆମର ଇଏ ସେ ପାହାଡ଼, ମୋର୍ ପଛଆଡ଼େ ଯେନ୍ ବ୍ୟାକଗ୍ରାଉଣ୍ଡ ଯେନ୍ ପାହାଡ଼ ଦିଶୁଛେ, ତ ସେ ପାହାଡ଼ ତଲେ ବି ଲୋକମାନେ ଅଛନ୍, ତାଙ୍କର ଗାଁ ଗୋଟେ ବହୁତ ବଡ଼ ଗାଁ ଅଛେ। ତ ସେନର୍ ଲୋକମାନେ ବି ଏନକେ ଆସିକରି ଚାଷ୍ କାମ୍ କରସନ୍। ଏନ୍ତା ଜାଗା ଗୋଟେ ଅଛେ, ଏନ ଚାଷ୍ କାମ୍ କରସନ୍। ଆପଣଙ୍କୁ ମୁଇଁ ଦେଖଉଛେ, ଇଟା କେବେ ଦେଖିଥିବେ, ଇଟା ହଉଛେ କାଣା ଜାନିଥିବେ, ଆମର୍ ଇଏ ଛୋଟିଆ ବହିନ ଗୋଟେ ଆସୁଛନ୍ ଇଟା, ବୁଝଲେ କି ନାଇଁ? ଇଟାକେ କହେସନ୍ ଗାଇଜ୍, ଇଏ ଆମର୍ ପାହାଡ଼ ଯେତେ ବି ଯେନ୍ ଇଏ ଆମର୍ ଆଦିବାସୀ ଭାଇ ବହିନ ମାନେ ଯେନ୍ ଚାଷ୍ କରସନ୍, ଇଟା ଆକ୍ଚୁଆଲି କାନ୍ଦୁଲ କହେସନ୍ ପରେ, କାନ୍ଦୁଲ ଦାଲ୍ ହେସି, ବହୁତ ଟେଷ୍ଟି ଲାଗ୍ସି। ଆମର୍ ଓଡ଼ିଶାର ବୋଲେ ବେଷ୍ଟ ଜାତୀୟ ଦାଲ୍ ହଉଛେ କାନ୍ଦୁଲ, ଇଟା ହେକାନ୍। ମୋର୍ ଭାବବାର୍, ମୋର୍ ଓପିନିଅନ୍। ଆରେ କାଣା ଚାବଲା ବୋଲୁଥିଲି ଇଟା, ବୁଝଲେ କି ନାଇଁ? ତ ଆଗକେ ମୁଇଁ ଦେଖଉଛେ, ସାନ୍ ସାନ୍ ପିଲା ଦୁଇଟା ଅଛନ୍ ଏନ, ସାନ୍ ସାନ୍ ପିଲା ଦୁଇଟା ଅଛନ୍। ସେଆଡ଼େ ଦିଦି, କିଏ ବି ଜେନ୍ଟସ ବଲବା ଲୋକ୍ ନାଇଁ ନା ବୋଲେ। ଏତେ ମାତ୍ରାରେ ଏତେ ଖରା ବି ହଉଛେ। ମୁଇଁ ଏନେ ଭିଡ଼ିଓ ବନାବାଟା ବି କେନ୍ତା ଲାଗି ଯାଉଛେ, ସୂର୍ଯ୍ୟ ପୁରା ମୁହଁରେ ପୁରା ଆସିକିନା ପଡୁଛେ। ତ ଏତେ ଖରା ନେ ବି ସାନ୍ ସାନ୍ ଛୁଆମାନକେ ଧରି କରି ଏନ କାମ୍ କରୁଛନ୍ ଦିଦିଟେ, ଆମର ଯେନ୍ ଆଦିବାସୀ ବହେନ୍। ତ ଏତ୍କି ମୁଇଁ କହେବା ଲାଗି ଚାହୁଁଛେ ଯେ ଏ ଜାଗା ଆକ୍ଚୁଆଲି ଏତେ ବଢ଼ିଆ ଲାଗୁଛେ, ବାକି ଏତେ ଖରା ହଉଛେ, ତାପରେ ବି ଯେନ୍ ପ୍ରକାର ପବନ ଆସୁଛେ, ଏତେ ଭଲ୍ ଲାଗୁଛେ। ସବୁଆଡ଼େ ମୁଇଁ ଆପଣମାନକେ ଦେଖେଇ ପାରମି। ଦେଖ, ସବୁଆଡ଼େ ଖାଲି ଜଙ୍ଗଲ ହିଁ ଜଙ୍ଗଲ, ଜଙ୍ଗଲ ହିଁ ଜଙ୍ଗଲ ଚାରିଆଡ଼େ। ଏ ଜଙ୍ଗଲ ନେ କହେସନ୍ ଗାଁ ବାଲେ, ଏ ଜଙ୍ଗଲ ନେ କହେସନ୍ ଗାଁ ବାଲେ ଯେ ବହୁତ ବଡ଼ ବଡ଼ ଏନେ ବାଘ, ଭାଲୁ ସବୁ କିଛି ଏନେ ଅଛନ୍ ବୋଲିକରି। କିନ୍ତୁ କେବେ ବି ଗାଁକେ, ତଲେ ଗାଁ ବି ଗୋଟେ ଅଛେ, ତଲେ ଗାଁ ବି ଗୋଟେ ଅଛେ, କେବେ ବି ସେ ଗାଁକେ ନାଇଁ ଆସେ, ବୁଝଲ କି ନାଇଁ? ଆସନ୍ ନାଇଁ, ହେନ୍ତା ବୋଲି କହେସନ୍। ଏତେ ଗୁଡ଼ା ବାଘ ଭାଲୁ ଅଛେ ବୋଲେ ତ କେତେବେଲେ ରାତି ତ ଆଇବା କଥା ବୋଲିକିନା ମୁଇଁ ଗୋଟେ ଥର ମୁଇଁ କହିଲି। ତାପରେ ନାଇଁ, ନାଇଁ, ଆମର୍ ଗାଁ ଦେବୀ ଦେବତା ଅଛନ୍, ହେନ୍ତା କିଛି ବି ନାଇଁ ହେଇପାରେ ବୋଲି କହେସନ୍। ବୋଲେ ତାଙ୍କର୍ ବିଶ୍ୱାସ ହଉଛେ, ଗାଁ ଦେବୀ ଦେବତାକେ ବହୁତ ବିଶ୍ୱାସ କରସନ୍। ତ ସେ ସେମିତି ପ୍ରକାର ଲଗେ କେବେ ବି ତାଙ୍କର୍ ମାନକେ ଜୀବନ ପ୍ରତି ବିପଦ ନାଇଁ, ବୁଝଲେ କି ନାଇଁ? ତ ଆଉ ଗୋଟେ କଥା ଗାଇଜ୍, ମୁଇଁ ଗୋଟେ ଗରିବ୍ରୁ ଗରିବ୍ ବୋଲେ ଚଲେ, ଗୋଟେ ଲୋ ମିଡ଼ିଲ୍ କ୍ଲାସ୍ରୁ ମୁଇଁ ବିଲଙ୍ଗ କରୁଛେଁ। ତ ଆଶା କରୁଛେଁ ଗାଇଜ୍, ଆପଣମାନେ ସଭେ ମତେ ସପୋର୍ଟ କରବେ ବୋଲିକରି। ସପୋର୍ଟ କର ଗାଇଜ୍, ମୁଇଁ ଆଗକେ ବଢ଼ବା ଲାଗି ଚାହୁଁଛେଁ। ଆପଣମାନଙ୍କର ଦ୍ୱାରା ହିଁ ମୁଇଁ ଆଗକେ ବଢ଼ି ପାରମି। ଆର୍ ଢେର୍ ସାରା ମତେ ପ୍ୟାର୍ କର। ଆଉ ଯେ ବି ଗାଇଜ୍ ମୋର୍ ଚ୍ୟାନେଲ୍ରେ ଯଦି ନୂଆ ଅଛ, ମୋର୍ ଆଇଡି ନ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ଲାଇକ୍ ସେୟାର୍ ବି କରିଦେବେ। ଆଉ ହଁ ଗାଇଜ୍, ଆର୍ କେନ୍ ପ୍ରକାର ଯଦି ମୁଇଁ ଭିଡ଼ିଓ ବନାମି, ସେ ପ୍ରକାର ଟିକେ କହିଦେବେ, ଟିକେ କମେଣ୍ଟ କରବେ। ନାଇଁ କେନ ଯଦି ବୋଲେ କାଣା କି ମୋର୍ ବ୍ଲଗ୍ ଏଇଟା ମୋର୍ ଫାର୍ଷ୍ଟ ଟାଇମ୍ ହେଲା ଭଳିଆ ହଉଛେ ଏଇଟା। ମୁଇଁ ହେତେ ବି ମୋର୍ କ୍ୟାମେରା ସାମ୍ନାରେ ମୋର୍ କହିବାର ବି ମୋର୍ ଏକ୍ସପିରିଏନ୍ସ ହିଁ ନାଇଁ ନା, ବୁଝଲେ କି ନାଇଁ? କହିବାର ମୋର୍ ଏକ୍ସପିରିଏନ୍ସ ହିଁ ନାଇଁ ନା, ଏଇଟା ମୋର୍ ଫାର୍ଷ୍ଟ ଏକ୍ସପିରିଏନ୍ସ। ଆପଣମାନକେ କେନ୍ତା ଲାଗୁଥିବା ମୁଇଁ ତ କହି ନାଇଁ ପାରବାର୍। ମୁଇଁ ଯେତେବେଲେ ବି ମୁଇଁ ଭାବୁଛେ କହିମି, ଅଲଗା ଅଲଗା ମୁଇଁ ଭାବୁଛେ କହିମି, ଯେତେବେଲେ କ୍ୟାମେରାଟା ଅନ୍ ହେଇଯାଉଛେ, କ୍ୟାମେରା ସାମ୍ନାରେ କହିବାଟା, ଓ ମାଇ ଗଡ୍, କ୍ୟାମେରା ସାମ୍ନାରେ କହିବାଟା ଏନ୍ତା ଲାଗୁଛେ ଯେ ପୁରା ମାଇଣ୍ଡ ବ୍ଲକ୍ ହେଇଯାଉଛେ। କେତେ ହେଲେ କାଣା କହିମି ବୋଲିକେ ଯେତେ ଭାବଲା ବେଲେ ସବୁ ପୁରା ପାସରି ଯାଉଛେ, ବୁଝଲେ କି ନାଇଁ? ହଁ, ତ ଆସ ମୁଇଁ ତମକେ ଦେଖାମି। ଆମର ଏନୁ ସାନ୍ ସାନ୍ ଭାଇ ଦୁଇଟା ଅଛନ୍, ଭାଇ ନାଇଁ ସେ, ସାନ୍ ସାନ୍ ଆମର ଛୁଆ ଦୁଇଟା ଅଛନ୍। ଏକଲା କାମ କରୁଛ କି? ଭାଇ କେ ନାଇଁ ନା? ଭାଇ ଡ୍ୟୁଟି ଯାଇଛନ୍। କେନ ଡ୍ୟୁଟି କରୁଛନ୍? ଗାଁ ଲଗେ ଏକା? ଓହୋ। ଏ ପିଲାମାନକେ ଠିକ୍ ମାସ ହେଲା ନା କେନ୍ତି? ଆଚ୍ଛା। ଓହୋ ହୋ ହୋ। ହଁ, ଇଟା କାଣା କହେସନ୍, କାନ୍ଦୁଲ? ହଁ। ଏନ୍ ଖୋବ୍ ହେବା ନାଇଁ କାଁ ଦିଦି? ଆଚ୍ଛା, ଆଚ୍ଛା। ଓହୋ ହୋ ହୋ, ଖାଲ୍ ଖାଲ୍ ନେ ଗଛ୍ ହେଇଛେ ନାଇଁ କାଁ? ଯେ ଉପରେ କାଏଁ ନାଇଁ କରବାର୍? ହଁ, ହଁ, ହଁ। ତ ଯେନ୍ତା କି ଗାଇଜ୍ କହିପାରୁଛନ୍, କହୁଛନ୍, ଏଇଟା କାନ୍ଦୁଲ, ଏଇଟା ଖାଲି ଗଛେ ଖାଲି, ମାନେ ଯେନ୍ ଡ୍ରେନ୍ ସିଷ୍ଟମ୍ ଅଛେ, ଯେନ୍ ହୁଡ଼ା ସିଷ୍ଟମ୍ ନେ ହିଁ ହେସି ବୋଲିକରି। ଆଉ ଉପରେ କାଏଁ ଯେ ନାଇଁ କରି ବୋଲି କହେଲା କି, ଏନେ କସଲା ବୁନିଛନ୍, କସଲା ନା କାଣା ବୋଲି କହୁଛନ୍, କସଲା ବୁନିଛନ୍ ଯେ ନାଇଁ ହେଇପାରି, ବୁଝଲେ କି ନାଇଁ? ତ ଆଜି ବ୍ଲଗ୍ ହଉଛେ ଏତେ ଖାଲି ଗାଇଜ୍। ଯଦି ଭଲ୍ ଲାଗିଥିବା ବୋଲେ ପ୍ଲିଜ୍ ମୋର୍ ଚ୍ୟାନେଲ୍ଟାକେ ଟିକେ ସପୋର୍ଟ କରବେ, ମୋର୍ ଆଇଡ଼ିକେ ଯାଇକରି। Thank you so much, love you, love you all. Okay guys, bye.